ଆମେ ଆଜି କରମୁ ଆଲୁ ମସଲା। ଆମେ ଛୋଟ୍ ଛୋଟ୍ ଆଲୁର ଭଜା କରମୁ ମସଲାରେ କଷିକରି। ତ ଏଟା ଆମର୍ ଆୟୁଷ ଉଛଲଉଛେ, ଦେଖ। ଦେଖ, ଉଛଲଉଛେ ସେ, କାମରେ ଲାଗିଛେ, ତାକେ ଜର୍ ଆନୁଛେ ବାବୁକେ ଆରୁ ସେ କାମ କରୁଛେ। ଏଟା ମସଲା କଷା, ଏଟା ଏତେ ଉଛଲାଲିନ ଏଟା ମୁଇଁ, ଆରୁ ମୁଇଁ ତଲେ ପକାଏନି, ମୁଇଁ ଜରିରେ ସେଫ୍ଟି। ଆଗରୁ ଇ ତଲେ ପକାବା ବେଟି ପାରବା ବୁଆ। ଏଟା ଏତେ ଉଛଲା ହଉଛେ। କଡ଼େଇ ବସା ହେଲାନ, ସୁରଷୋ ତେଲରେ ଆମେ ଭାଜମୁ। ତ ଏଟା ମା ସୁରଷୋ ତେଲ ଏଟା କରୁଛନ୍, ପକଉଛନ୍। ଏତିକି। ଦିଆହେଲା ଏଟା, ଫୁଟିଗଲା ପରେ ମସଲା ବଟା ହେଇଛେ ଆଗରୁ, ମସଲା ଦିଆହେଲା, ବଟା ମସଲା। ତାପରେ ଏଟା ମା ହଳଦୀ ବି ଦେଇଦେସନ୍ ସାଙ୍ଗେ ସାଙ୍ଗେ, ହଳଦୀ ବି ଦିଆଗଲା। ହଁ, ଏଟା ପୁରା ମସମସା ହେଇକରି ଭଜା ହେଲା, ମସଲା କଷି ହେଲା ପରେ ତାପରେ ଆଲୁ ପକା ହେବା। ଏଟା ପୁରା ମସମସା କରି ଭାଜିଥିବା ତ ଭାଜିବାର କଥା। ହେଇଗଲାନ। ମାଡ଼େ ହେଲାନ କେନ୍ ଯିବୁ? ଖାଇବିନି, ଲୁଣ ଦିଆହେଲା ଏଟା। କମେଇ ଟିକେ। କମେଇ ଟିକେ, ଅଲଗା ଟିକେ। ଏଟା ଏତେ ହେଲା, ପକେଇଦେବୁ। ପକେଇଦେବୁ। ଏଟା ଆଲୁ ଭଜା। ଆଲୁ ଭଜା। ପାଏନ୍ କି ଦେସି, ପାଏନ୍ ନି ଦିଅ। ଏଟା ପୁରା ମସମସା ହେଇକରି ଭାଜି ହେବା ତ। ତାପରେ ଆଲୁ ଭଜା ଆମର ହେଇଯିବା। ଛୋଟ ଛୋଟ ଆଲୁ ଭଜା ବହୁତ ଟେଷ୍ଟି ଲାଗ୍ସି ଏଟା। ମତେ ତ ବହୁତ ଭଲ୍ ଲାଗ୍ସି। ଆମର ଆୟୁଷକେ ପରେ ଭଲ୍ ଲାଗ୍ସି। ଆଲୁଟା ମସମସା ହେଇକରି ପୁରା ଭଜା ହେଇଗଲାନ, ଏଟା ରେଡ଼ି ହେଇଗଲାନ। ଦେଖିପାରୁଥିବେ, କେତେ ସୁନ୍ଦର ଦିଶୁଛେ ନା, ବହୁତ ଭଲ୍ ଲାଗ୍ସି ଏଟା। ଅଟକି ନି ପାରବା ନା, ଖାଇଦେମି। ଉପରେ ଧନିଆ ପତ୍ର ଟିକେ ପକେଇଦେବ। ରେଡ଼ି ହେଇଗଲା କୁନୁ କୁନୁ ଆଲୁ ଭଜା, ବହୁତ ଭଲ୍ ଲାଗ୍ସି। ତାପରେ ଆମେ ଯୁଡ଼େ ବାଢ଼ି ନେମା ଜଷ୍ଟ ଟେଷ୍ଟ କରବାର୍ ଲାଗି। ଲାଗି ଏଟାକେ ଦିଆ ହଉଛେ ଏଟା। କେନ୍ତା ଲାଗୁଛେ ଦେଖ। କାଣା? ଟେଷ୍ଟ କରି ଦେଖ। ଧର୍ ରେ, ଦେଖ ତ, ଧରି ବି ନି ପାରବା। ଗରମ ଅଛି ବାକି। କେନ୍ତା ଲାଗଲା? କେତେ ଭଲ୍? 100ରୁ କହ ରେ। 10ରୁ 9 ଦେଲା ଆରୁ 1? 1ଟା ଗରମ ଥିଲା, ଏ କାଟି ଦେଇଥିଲା। ଗରମ ଥିଲା, କାଟିଦେଲା। ଭଲ୍ ଲାଗଲା ତ? ଭଲ୍ ଲାଗଲା। ଏନ୍ତା କରି ଖାଇବ କହ। ଦେଖ, ଗୁଟେରେ ଶାନ୍ତି ନି ମିଲଲା, ଗୁଟେ ସବୁ ଖାଇବାର୍ ଲାଗି ନେଇଗଲା। ଦେଖ, ଏତେ ଭଲ୍ ଲାଗୁଛେ ତାହାକେ ଯେ ଗରମ ଅଛେ, ଫିର୍ ବି ଖାଇ ଦଉଛି। ଖା, ଖା, ଖା। ଖାଇ ଦେଖ ତ, ଗରମ ଅଛେ ଟିକେ ବାକି। ଖାଇ ଦେଖ। ଗରମ ଲାଗୁଛେ? ହଁ। ଭଲ୍ ଲାଗଲା କି ନି? ଭଲ୍ ଲାଗଲା ତ? ହଁ।